ହ୍ୟାଲୋ ଦୋସ୍ତ, ଆମେ ଆଇଥିନୁ ଆଜି ଦାରିଙ୍ଗବାଡ଼ି। ଆମର ଇଟା ଦେଖିବ ତ କଫି ବଗିଚା ଦାରିଙ୍ଗବାଡ଼ି ଲେଖା ହେଇଛେ ଇ ଜାଗାରେ। ଆର୍ ଆମେ ଏଟା ଯେନ୍ଟା ପୁରା ମେନ୍ ରୋଡ ଅଛୁଁ, ଇଟା ଦେଖିବ ତ ମେନ୍ ରୋଡ ଇଟା ଦାରିଙ୍ଗବାଡ଼ି ଆଗକେ ଅଛେ। ଆମେ କଫି ସପରେ ଆମେ ଅଟକିଛୁଁ, ଇଟା ଯେନ୍ଟା କଫି ବଗିଚା ମାନେ ଅଛେ। ଇନ କାଁ କାଁ ଗଛ୍ ମାନେ ଅଛେ, ଚାଲୁନ୍ ଜାନମା। ଆମର ଯେନ୍ଟା ଆମର ଖାଡ଼ା ମସଲାର ଇନା କହୁଥିଲେ ବାଟେ ଯେ ଏନ୍ଟା ଇଟା ମିଲସି, ସେଟା ମିଲସି ବୋଲି କହୁଥିଲେ, କିନ୍ତୁ ଚାଲ ଦେଖମା କାଣା କାଣା ମିଲସି ଯେ, ଆଉ ହେଟା କାଣା କାଣା ବସେଇଛନ୍, ତାହାକୁ ପଚରିଦେମା କାଣା କାଣା ଏନେ ବିକୁଛେ ବୋଲିକରି, ଆଉ କେନ୍ତା ଗଛ୍ ମାନେ ସେଟା ମାନେ ଯେ ସେଟା ପଚରାମା ବୋଲି କହେମି। ଚାଲୁନ୍ ଦେଖମା। ଏନେ ଗୋଟେ ଦେଖିବ ତ ବୁଢ଼ୀ ମାଟେ ଏନେ ବସିଛନ୍, ସେମାନକୁ ଟିକେ ଦେଖମା କାଣା କାଣା ବସେଇଛନ୍ ସେନେ, କାଣା କାଣା ଅଛେ ଯେ। ଦେଖବେ, ଏଟା ବହୁତ ସାରା ଜିନିଷ୍ ବସେଇଛନ୍ ତ, କାଣା କାଣା ଜିନିଷ୍ ଯେ ମତେ ଯାହା ଲାଗୁଛେ ଏନେ ଖାଲି ଅଛେ କଫିର ଗଛ୍ ଅଛେ ବାଗିର୍ ଲାଗୁଛେ, ଆଉ ଯେନ୍ଟା ଆମର୍ ଗୁଡମରିର, ଯେନ୍ଟା ଆମ ଇଂଲିଶରେ କୁହାଯାଏସି ବ୍ଲାକ୍ ପେପର ବୋଲିକରି, ସେଟା ଅଛେ ଏନେ। ଆର୍ କଫିର ଏନେ କରା ହଉଛେ, କଫିର ଗଛ୍ ଡାଇରେକ୍ଟ ଅଛେ ଏନେ, ଆଉ ପାଉଡର କରି ଇ ଜାଗାରୁ ଏକା ବିକା ହେସି ବୋଲି କହୁଥିଲେ। ଦେଖମା ଚାଲ କେନ୍ତା କାଣା ଯେ। ଆଉ ଏଟା ପିସ୍ ବୋଲୁଛନ୍, ଏଟା 100 ଟଙ୍କା ଯେନ୍ଟା ବୋଲୁଛନ୍ ପିସ୍। ଆମର ଯେନ୍ଟା ପକେଟ୍ ଅଛେ, ପକେଟ୍ 100 ଟଙ୍କା ଅଛେ। ଆଉ ଯେନ୍ଟା ଆମର ଗୁଡମରି ଯେନ୍ଟା ଆମର ନେବେ, ଖାଲି ଭଜା ହେଲାଟା ନେବେ, ତାହାକେ 80 ଟଙ୍କା ବୋଲି କହୁଛନ୍। ଦେଖିପାରୁଥିବେ, ଏଟା ଖାଲି ଆମର ଆମକୁ ଟିକେ ଟିକେ ଦେସନ୍ ବୋଲି ମାନେ ଯେ ଆମେ ଟିକେ ଟିକେ ଟେଷ୍ଟ କରସୁଁ ବୋଇଲେ ଏଥି କଫି ଆଏ, ସେଟା ବହୁତ ବହୁତ ହାର୍ଡ ଥିସି। ଦେଖିପାରୁଥିବେ, ଏଟା ବଡ଼ ବଡ଼ ପ୍ୟାକେଟ୍ ମାନେ ରଖିଛନ୍। ଲୋକ୍ ତ ବହୁତ ନଉଛନ୍ ଏ ଜାଗାରେ। ଦାଲଚିନି ଖାଲି ରଖିଛନ୍, ଦାଲଚିନି ଗଛ୍ ଏକା ନାଇନ ବୋଲି କହିଲେ, ଆମକୁ ପଚାରନୁ ଯେ ଦାଲଚିନି ଗଛ୍ କେନ୍ଟା ଯେ, କିନ୍ତୁ ନାଇନ ବୋଲି କହୁଛନ୍। ଏଟା ଦାଲଚିନି ଆମକୁ ଟିକେ ଟିକେ ଦେଇ ଦେସନ୍। ଦେଖ, ଆମେ ଶୁଙ୍ଘିସୁଁ ଏଟା। ମୁଁ ଟିକେ ଏଟା ଖାଇକି ଦେସି। ମତେ ତ କଫି ବୋଇଲେ ତ ଭଲ୍ ଲାଗ୍ସି ଯେ, ଆର୍ ଟିକେ ମାଗ୍ସି ତ ଆର୍ ଟିକେ ନି, ଆଉ ନି ଦିଅ ହୋ ବୋଲି କହେସନ୍ ମତେ ଏଇଟା। ଦେଖିପାରୁଥିବ, ଏଇଟା ଆମେ ଦେଖସୁଁ ସବୁଆଡ଼େ ବହୁତ ଭଲ୍ ଦିଶି କଫି ବଗିଚା। ଆରୁ ଦେଖବାନି, ଗୁଟେ ଗୁଟେ ଜାଗାରେ ଶୁଖେଇଛନ୍ ବୋଲେ କଫିକେ ଯେ, ସେ ଜାଗାରେ ଚାଷ୍ ଯେନ୍ ଜାଗାରେ କରାହେଇଛେ, ସେ ଜାଗାରେ ଡାଇରେକ୍ଟ ଆମର ଏଟା ସେ ଜାଗାରେ ଏଲାଉ ନାଇଁ ଦେବା ଫଟୋ ଫୁଟା ଘିଚବାର୍ ଲାଗି। ଯେନ ଚାଷ୍ କରାହେଇଛେ ଆଉ ଶୁଖେଇଛନ୍ ଯେନ୍ ଜାଗାରେ, ଶୁଖାଲା ସେନ ଏକ୍ସଟ୍ରା ଅଛେ ସେଟା। ଏଟା ଖାଲି କଫି ବଗିଚା ଏଟା। ଚାଲ ଦେଖମା ବୋଲେ କଫି କେନ୍ତାଟା ଯେ ଆଉ ଗୁଡମରି ବୋଲେ କେନ୍ତାଟା ଯେ, ଭିତରକେ ଚାଲୁନ ଦେଖମା। ଆଉ ତୁମେ ମାନେ ଇଏ କେନ୍ କେନ୍ ଦେଖିଛ ବୋଲେ ନି କେଁ, କମେଣ୍ଟରେ ବତାବ। ଯେମାନେ ମୋ ଭାଇ ମାନେ ନାଇଁ ଦେଖି ନି କେଁ, ଚାଲୁନ୍ ଦେଖାମି। ଆଉ ତୁମେ ମାନେ ଯଦି କେନ୍ ଜାଗାରେ ଦେଖିଥିଲ ଇ ବୋଲେ ନି, ସେମାନେ କମେଣ୍ଟ କରି ମତେ ବତାବ ହେଲା। କି ଆମେ ଏଟା ଦେଖାନୁ ଯେ ଦେଖଲ କି ଅଲଗା କେନ ଦେଖିଥିଲ ଯେ ନାଇଁ, କମେଣ୍ଟରେ କହେବ ମୋର ଭାଇ ମାନେ। ଦେଖିବା ତ ମୁଁ ଏଟା ଶୁଙ୍ଘସି ଯେ ପତର ରଖିଛି, ସେଟା ନାଇଁ ଦିଏ। ଏଇଟା ହଉଛି କଫି। ଏଇଟା ମୁଇଁ ଯେନ୍ଟା ଶୁଙ୍ଘୁଛେଁ, ଏଟା କଫି ଗଛ୍ ଏଟା। ଆଉ ଯେନ୍ଟା ଗୁଡମରି ଗଛ୍ କହୁଛେ ନାଇଁ, ସେ ଗୁଡମରି ଗଛ୍ ହଉଛେ ସେଟା ନାଇଁ କେଁ, ମୁଇଁ ନାଇଁ ସେ ଭାବୁଥିଲି, କିନ୍ତୁ ନାଇଁ କେଁ, ଅଙ୍ଗୁର୍ କେନ୍ତା ଫଲସନ୍, କେରା କେରା କେନ୍ତା ଏକା ଫଲିଥିଲା, ଲହ ବୋଇଲେ ପାନ୍ ପତର୍ ଟାଇପ୍‌ର ଲହ ଗଛ୍ ହେଇଛେ ସେଟା, ଲହ ଏଟା ଦେଖିପାରୁଥିବ ସାଇଡ୍‌ରେ ଏଟା ଦେଖା ହେବା, ଦେଖିପାରୁଥିବ। ଚାଲୁନ୍ ଦେଖମା ହେଟା ଗଲେ। ଆଉ ଯେନ୍ଟା ପୁରା କଫି ବୋଲେ ତ ପୁରା କଫି ଏକା ଯେ ସେଟା, ମୁଇଁ ଇଟା କଫି ବୋଲେ ନାଇଁ ଜାନିଥିଲି, ଏନ୍ତା ଗଛ୍ ଥିସି ବୋଲିକରି। ଦାରିଙ୍ଗବାଡ଼ି ଆଇଛୁଁ ବୋଲେ ଥରେ ଦେଖିକି ଯିମୁ ବୋଇନି କଫି କେନ୍ତାଟା ସେଟା ଯେ, କେନ୍ତା ଫଲସି, କେନ୍ତା ଗଛ୍ ଯେ ସେଟା ଆମେ ଜାନିଥିମୁ ବୋଲି କହେନି। ଆମେ ଦେଖି ଯାଇଥିନୁ ଏଇଟା। ଦେଖିବେ ଏଇଟା। ଚାଲୁନ୍ ଦେଖମା ଏଟା କଫି। ମୁଇଁ ଏଇଲେ ହାତେ ହାତେ ଧରିକିରି ତମକୁ ଦେଖାମି ହେଲା। କଫି ମୁଇଁ ତୁଲିକିରି ମୋର୍ ଭାଇମାନେ ତମକୁ ହାତେ ହେଲେ ମୁଇଁ ଧରାମି। ଆଉ ଦେଖି ପାରୁଥିବ ନି କେଁ, ମୁଇଁ ଇହାଦେ ଇଟା ଇନ ଅଛେଁ, ଆର ଇ ସାଇଡ୍‌ରେ କିଛି ନାଇଁ ନ, ଆର ସାଇଡ୍‌ରେ ପଚାରନି ଯେ ଲୋକ୍ କହୁଛନ୍ ଆର ସାଇଡ୍‌ରେ ଅଛେ ବୋଲିକରି କଫି ଯେନ୍ଟା, ବୋଲେ ସେ ସାଇଡ୍‌ରେ ଗଲେ ଦେଖାମି। ଚାଲ ତମକୁ କେନ୍ତା ଅଛେ କଫି ଆଉ କେନ୍ତା କାଣା ଅଛେ ଯେ। କଫି ଯେନ୍ଟା ଆମର୍ କଞ୍ଚା ଅଛି, ସେ କଞ୍ଚା ହେଲେ ନାଇଁ ତୁରନ୍, ଯେନ୍ଟା ଆମର୍ ଲାଲ୍ ଲାଲ୍ ଟାଇପ୍‌ର ହେସି ନାଇଁ କେଁ, ସେ ଟାଇପ୍‌ର ହେଲେ ନି, ଲିଚୁ ଟାଇପ୍‌ର ଯେନ୍ଟା ହେସି ନି କେଁ, ହେ ଟାଇପ୍‌ର ତୁଲସନ୍ ପରେ କଫି ବୋଲି କହୁଥିଲେ ଏଇନା। ଆର୍ ସେ ଟାଇମ୍‌ରେ ସେଟା ନେଇକରି ଶୁଖେଇ କରି ଭଜା କରି ଆସି ପାଉଡର କରି ଆସି ବୋଲି କହୁଥିଲେ। ଚାଲନ୍ ଦେଖମା। ଆମେ ଯେନ୍ ଆଇଗଲୁନ, ଦେଖ, ଏଇଟା ହଉଛେ କଫି, ଏଇଟା ଫଲିଛେ, ଏଇଟା ବୁର ଟାଇପ୍‌ର ଦେଖି ପାରୁଥିବ ଏଇଟା। ଆର୍ ଯେନ୍ଟା ଆମର୍ ଗୁଡମରିଚ ଯେନ୍ଟା ପାଉଡର ଯେନ୍ଟା ନି କରସନ୍, ଯେନ୍ଟା ଆମର୍ ଅଙ୍ଗୁର ଭଳିଆ ଫଲିଛେ ଦେଖବ। ଆମର୍ ଇଆଡ଼େ ହେନ୍ତା କିଛି ନାଇଁ ନ, ପାନ୍ ପତର୍ ଯେନ୍ତା ଗଛ୍ ହେଇଛେ ହେନ୍ତା ହେନ୍ତା ଗଛ୍ ଟାଇପ୍‌ର ଫଲିଥିସି ବୋଲି ଜାନବ ଦେଖବ। ଦେଖେଇ ଦେମି ବୋଲେ ତମକୁ ବୋଲେ, ଆର୍ ଦେଖ, କଫି ଫଲିଛେ ଏଇଟା ଦେଖ। ହେଟା ଲାଲ୍ ଲାଲ୍ ନି ଦିଶୁଛି, ଲାଲ୍ ଲାଲ୍ ଟା ନେଇ ତୁଲିକରି ଦେଖ ପୁରା। ଆମ ଗୁଟେ ହାତେ ଦେଖି ପାରୁଥିବ, ମୁଇଁ ଧରିଛେଁ ଏଇଟା କଫି ଧରିଛେଁ, ଆଉ ଗୁଟେ ହାତେ ଦେଖି ପାରୁଥିବ ଏଇଟା ଗୁଡମରିଚ ଧରିଛେଁ, ଯେନ୍ଟା ଆମର୍ କହେସି ଇଂଲିଶରେ ବ୍ଲାକ୍ ପେପର୍ ବୋଲି କୁହାଯାଏସି, ସେଟା ମୁଇଁ ଧରିଛେଁ। ଆଉ ଦେଖି ପାରୁଥିବ ଏଇଟା, ଆଉ ଗୁଟେ ହାତଟା ଦେଖ, ଏଇଟା ହଉଛେ ଗୁଡମରିଚ। ଆଉ ମୁଇଁ ଗୁଟେ ହାତେ ଧରିଛେଁ, କଫି ଧରିଛେଁ। ତୁମେ ମୋର୍ ଭାଇମାନେ କେନ୍ କେନ୍ ଦେଖିଥିଲ କି କାଣା କରିଥିଲ ବୋଲେ ନାଇଁ କମେଣ୍ଟରେ ମୋର୍ ଭାଇମାନେ ବତାବ। ଆର୍ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ନାଇଁ କେଁ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଆର୍ ଯେନ୍ମାନେ ହେଲେ ନୂଆ ନୂଆ ଯଦି ଆମର୍ ଯଦି ଚ୍ୟାନେଲ୍ ଅଛନ୍ ବୋଲେ ଆମକୁ ବୋଲେ ଫଲୋ କରି ସବସ୍କ୍ରାଇବ୍ କରବେ। ଆଉ ତମର୍ ସାଙ୍ଗମାନେ ଯେନ୍ ମାନେ ନାଇଁ ଦେଖି ନାଇଁ କେଁ, ଗୁଡ଼ମରିଚ ଗଛ୍ କି କଫି ଗଛ୍ ନାଇଁ ଦେଖି କି କଫି କେନ୍ତା ନାଇଁ ଦେଖି ବୋଇଲେ ନାଇଁ କେଁ, ସେମାନକୁ ବୋଇଲେ ଭିଡିଓଟା ସେୟାର କରିଦବ। କିନ୍ତୁ ସେ ଗଲେ ଜାନି ପାରବା ଯେ ନାଇଁ କେଁ, କଫି ଗଛ୍ ଏନ୍ତାରା ବୋଲିକରି ମୋର୍ ଭାଇମାନେ। ଦେଖ ଏଟା, ଏଟା କଫି ଦେଖଉଛେ, ଆଉ ଗୁଡ଼ମରିଚ ଗଛ୍ ଯେନ୍ଟା ମାନେ ପାନ୍ ପତର୍ ଟାଇପ୍ ର ଅଛେ।